ନମସ୍କାର, ମୋର୍ ମା ବାପା, ବାପ୍ ଦାଦା, ଗୁରୁଜନ, ଦେଖୁଥିବା ସମସ୍ତେ ଅଡିଏନ୍ସ ଆଉ ସମସ୍ତଙ୍କେ ସ୍ୱାଗତମ। ଆଜିକାର ଭିଡିଓ ହଉଛେ ସେବା। ସେବାରେ କାଣା କିନି ଲୋକ୍ ଅନୁଭୂତି କରସନ୍ ଆଉ ସେ ଭିତରେ ସ୍ୱାର୍ଥ ରଖସନ୍। କାଣା ସ୍ୱାର୍ଥ ରଖସନ୍? ମୁଇଁ ଯଦି ସେବା କରୁଛେଁ, ମତେ କିଏ ଦେଖୁଛନ୍ କିନି, କିମ୍ବା ମୋର୍ ପ୍ରଶଂସା କରୁଛନ୍ କିନି, ସେ ଭିତରେ ଆଉ ଲୋକଙ୍କେ ଦେଖେଇ କରି ସେବା କରସନ୍। କିନ୍ତୁ ଦେଖାଲା ସେବା କିଛି କାମର ନୁହେଁସେ। କିନ୍ତୁ ଉପରବାଲା ଭଗବାନ ସୃଷ୍ଟିକର୍ତ୍ତା, ଆପଣ ଯେକୌଣସି କାମ କରୁଥିବେ, ତାକର୍ ନେ କ୍ୟାମେରା ଆଗଠାରୁ ଫିଟ୍ ହେଇଯାଇଛେ। ସେନେ କାଣା କିନି ଯେତେବେଲେ ଆପଣଙ୍କର ଲାଷ୍ଟ ଟାଇମ୍ରେ ହିସାବ କିତାବ ହେବା ବେଲେ ଆପଣଙ୍କର ସବୁ କିଛି କାଉଣ୍ଟିଂ ଆପଣ ଏଖା ନିଜେ ଜାଣିପାରବେ। ଧରି ନଉନ୍, ଆପଣ ସେବା କଲେ ଆଉ ମୋର୍ ପ୍ରଶଂସା ନୁହେଁ, ମୋର୍ ପ୍ରଶଂସା ନାଇଁ ହେବାର୍, ଇଟା ଖାଲି ଖୋଜି ବସବେ, ମୋର୍ ତାରିଫ କେନ୍ ନାଇଁ କରବା, ଇଟା ଭୁଲ୍ ଆଏ। କାଁ କର୍ ଭୁଲ୍ ଆଏ କହି ଦଉଛେଁ ଯେ, ଧରି ନଉନ୍ ଆପଣ ଆପଲ୍ ଯେନ୍ଟା କି ସିଓ 1 କିଲୋ ଆପଣ କିଣି କରି ନେଲେ, କେତେ ବଢ଼ିଆ ଦିଶୁଥିବା, ସୁନ୍ଦର ଦିଶୁଥିବା। ଘରକେ ନେଇ ସାରଲା ପରେ କାଟବେ ଯେତେବେଲେ ଖାଇବାର୍ ଲାଗି, ସେ ଆପଲ୍ଟା ଖାଇବାର୍ ଲାଇକ୍ ନାଇଁ ଥାଇ। କାଁ କର୍ ଲାଇକ୍ ନାଇଁ ଥାଇ ଯେ ଆପଣମାନେ ସେବା କଲେ ଆଉ ଲୋକଙ୍କେ କହେଲେ, ତ ସେଥିର୍ ଲାଗି ସେ ସେବା କାଣା କିନି କିଛି କାମର ଲାଇକ୍ର ନୁହେଁସେ। ମୁଇଁ ଆପଣକେ ଆଉ ଗୁଟେ ଉଦାହରଣଟେ ଦେବାର୍ ଲାଗି ଚାହୁଁଛେଁ, ଯେନ୍ କଥା କି କମ୍ ସେ କମ୍ ନାଇଁ କହେବାର୍ କଥା, ଆର୍ ଇଥିର୍ ଲାଗି କହେବାର୍ ବହୁତ ଜରୁରୀ ଏ ଯେ ଆପଣମାନେ ଲୋକଙ୍କେ ବ୍ଲଡ଼୍ ବି ଦେଇ ଯାଉଛନ୍। ବ୍ଲଡ଼୍ ଦେଇଗଲେ କାଣା କିନି ଆଜିକାଲି ଲୋକମାନେ ବ୍ଲଡ଼୍ ଦେଲା ବେଲେ ଲୋକଙ୍କର ଖାଇବା ପିଇବାରେ ଆଉ ଦଲାଲ ବି ଲାଗୁଛନ୍। ତ ସେ ବ୍ଲଡ଼୍ ଯେତେବେଲେ ଆପଣ ଦଉଛନ୍, ଆପଣ ଯଦି ପଇସା ନଉଛନ୍, ସ୍ୱାର୍ଥ ରଖୁଛନ୍, ସେ ବ୍ଲଡ଼୍ ଦେବାର ଆପଣ କିଛି ଭ୍ୟାଲୁ ନାଇଁନେ। ଏକ ତ ଆପଣ ବ୍ଲଡ଼୍ ଦେଇକରି କାଣା କିନି ମଦ ପିଇ ଦଉଛନ୍, ଆପଣ ଆର୍ ଜୀବନ ଯାପନ ନିଜର କ୍ଷତିଗ୍ରସ୍ତରେ ପକେଇ ଦଉଛନ୍। ଦୁସରା ହଉଛେ ରକ୍ତଦାନ ଜୀବନ ଦାନ। ଗୁଟେ ଅନୁଭୂତିଟେ ଏନ୍ତା ହେଇଛେ ଯେ ଆଜିକେ 6-7 ବର୍ଷର ତଲର କଥା ଯେ ଦୁଇ ପ୍ୟାକେଟ୍ ବ୍ଲଡ଼୍ ଜଣେକେ ଯୋଗେଇ ଦେଇ ସାରଲା ପରେ ମତେ ଫେର୍ ରିକ୍ୱେଷ୍ଟ କଲେ ଆମର ଗୁଟେ ସାଥୀ ଭାଇଟେ ଯେ ତାଙ୍କର ବଡ଼ସଲାର ମିସେସ୍ ତାହାକେ ବାର ବାର ମାସ୍କେ ମାସ୍ ବ୍ଲଡ଼୍ ଦେବାର୍ ଲାଗି ପଡୁଥିଲା। ଆଉ ସେତେବେଲେ କାଣା କିନି କହେଲି, "ବହେନ୍, ତମର କେନ୍ ଗ୍ରୁପ୍ ବ୍ଲଡ଼୍?" ତାପରେ ସେ କହେଲେ, "ଦାଦା, ମୋର୍ ଏ ପଜିଟିଭ୍।" ଚାଲ ଠିକ୍ ଅଛେ, ଏଛେନ୍ ମତେ ଦାଦା ବୋଲିକରି କହେଲ, ତ ଗୁଟେ ଜିନିଷଟେ ଅଜମେଇ କରି ଦେଖ ବୋଲିକରି କହେଲି। ଆଉ ଲାଷ୍ଟ ବ୍ଲଡ଼୍, 3 ନମ୍ବର ବ୍ଲଡ଼୍ ପ୍ୟାକେଟ୍ଟା ମତେ ନିଜେ ଦେବାର୍ ଲାଗି ପଡ଼ବା। ଇଥିର୍ ଲାଗି ଦେବାର୍ ଲାଗି ପଡ଼ବା ଯେ ଆଜି ତମେ ନିକେ ଆଁଖ୍ ବନ୍ଦ କରି କରି ଏକ ବାର ଚୁପଚାପ ରହ, ତାପରେ ଆଁଖ୍ ଖୁଲି କରି ମନେ ମନେ ଭାବବ ଯେ ଭଗବାନ, ମୁଇଁ ଇଟା କେନ୍ ମଣିଷ ଆତ୍ମାର ବ୍ଲଡ଼୍ ନାଇଁ ଦେବା, ସ୍ୱୟଂ ମୁଇଁ ତମର୍ ବ୍ଲଡ଼୍ ଆଜି ମୋର୍ ଦେହରେ ଯିବା। ଆର୍ ତମର୍ ବ୍ଲଡ଼୍ ହଉଛେ କମ୍ ସେ କମ୍ ପଜିଟିଭ୍, ଇଥିର୍ ଲାଗି ପଜିଟିଭ୍ ଯେ ମୁଇଁ ନିରୋଗୀ କାୟା ନିରୋଗୀ ଛାୟା ରହେମି ବୋଲିକରି ଇଟା ଭାବ। ଆର୍ ଲାଇଫ୍ରେ କେବେ ତମକେ ବ୍ଲଡ଼୍ ଦେବାର୍ ଲାଗି ନାଇଁ ପଡ଼େ ବହେନ୍ ବୋଲିକରି ମୁଇଁ କହେଲି। ତାପରେ ସେଇ ଦିନ ଠାରୁ ସେ ବହେନ୍କେ ଯେତେବେଲେ ବ୍ଲଡ଼୍ ଦିଆଗଲା, ଆଉ ତାର୍ ବାହାରେ ସେ ବହେନ୍କେ ଆଉ ବ୍ଲଡ଼୍ ବି ଦେବାର୍ ଲାଗି ନି ପଡ଼ବା।